ଜୟ ମା ସମଲେଇ। Good morning all of you. ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଦେଖୁନ୍, ଏଠି କେନ୍ଦୁ ହାତୀ ପଲେଇ ଆଇଲେ ଯେ, ଚାଲୁନ୍ ଦେଖମା ଫେର୍। ହାଏ ଫ୍ରେଣ୍ଡସ୍, ଦେଖୁନ୍ ଏଇଟା ଜଙ୍ଗଲେ କେନ୍ତା ହାତୀମାନେ ଯାଉଛନ୍ ଯେ, ଆଉ ପୁରା ସାମ୍ନା ସୁମ୍ନି ଦେଖିଲେ ତ ପୁରା କେତେ ଡର୍ ଲାଗ୍ସି। ଭାବୁନ୍ ତ, ଆମେ ଗାଁକେ ଗୁଟେ ହାତୀ ବୁଲେଇ ଆନିଥିବା ଆଉ ଦେଖିଦେଲେ ପୁରା ପ୍ରାଣ ପଲେଇଗଲା ଲେଖେ ଲାଗ୍ସି। ପୁରା ଜଙ୍ଗଲେ ପୁରା ସାମ୍ନା ସୁମ୍ନି ଏତ୍କି ହାତୀ ଯାଉଥିବେ ବେଲେ କେନ୍ତା ଲାଗୁଥିବା ଯେ, ପୁରା କହୁନ୍ ନିନ ସେ ଟାଇମ୍ଟା କେନ୍ତା ଲାଗିଥିବା ଯେ। ଆଉ ଏଇଟା ଦେଖୁନ୍, ଏଇ ଜାଗାଟା ହଉଛେ କଣ୍ଟାବାଞ୍ଜି ତୁରେକେଲା। ହଁ, ହେନ୍କି ଯେନ୍ ହାତୀମାନେ ଯେନ୍ ଆସି ଯାଇଥିଲେ, ଏଇଟା ସେ ହାତୀମାନେ ଅନ୍। ଆଉ ଜଙ୍ଗଲରେ ଯେନ୍ ରାସ୍ତା ଥିସି, କେନ୍ତା କ୍ରସ୍ କରୁଛନ୍ ଦେଖୁନ୍ ଆପଣମାନେ। ପୁରା ବହୁତ ଭୟାନକ, ପୁରା କେତେ ବହୁତ ସାରା ହାତୀ ଆସୁଥିଲେ, ଆପଣମାନେ ଦେଖିପାରୁଥିବେ, ଦେଖୁନ୍ ଆପଣମାନେ। ହାଏ ଫ୍ରେଣ୍ଡ, ମୁଇଁ ଆପଣମାନଙ୍କୁ ଆଜି ସେୟାର କରବି କି ମୁଇଁ ବାଲ୍ କେନ୍ତା ଷ୍ଟ୍ରଙ୍ଗ ରହେସି, ସିଲ୍କି ସାଇନି କେନ୍ତା ହେସି ମୋର୍ ବାଲ୍, ଆଉ ପୁରା ପାତଲା ଥିଲାନ କେନ୍ତା ମୋର୍ ଧୀରେ ଧୀରେ ମୋଟା ହେଲାନ, ସେଟା ମୁଇଁ ଦେଖାମି। ଦେଖୁନ୍, ଏଇଟା ମୁଇଁ ମୁଲାଇଠି, ଏଟାକେ ନା ର ମେଟେରିଆଲ୍ ଆନିଥିଲି। ପାଉଡର ଆନଲେ କେମିକାଲ୍ ଥିସି, ସେଥିର୍ଲାଗି ମୁଇଁ ର ମେଟେରିଆଲ୍ ଆନିଥିଲି। ଆଉ ତାହାକେ କାଟ ଲେଖେ ଥିସି, ବୁତରେଇ କରି ତାହାକେ ପେଷ୍ଟ ବନେଇକରି ରଖିଦେଇଥିଲି ସକାଲୁ। ଆଉ ଏଟା ରାତି ମୁଇଁ ଲଗଉଛେଁ ଦେଖୁନ୍। ଆଉ ଯେନେ ପୁରା ବାଲ୍ ନି ଥିବା ସେ ଜାଗାଥି ଲଗାବେ, ପୁରା ବାଲ୍ ବହୁତ ଆସିଯାଏସି। ଆଉ ବାଲ୍ ବହୁତ କଲା ବି ହେସି, ସାଇନିଂ ବି ହେସି ଆଉ ବହୁତ ଷ୍ଟ୍ରଙ୍ଗ ହେସି। ଯେନ୍ତା କି ଆମେ ବାଲ୍କେ ଧୁଇ ଦେଲା ପରେ ସାମ୍ପୁରେ ଯେନ୍ତି ପୁଆଲ୍ ପୁଆଲ୍ ଲାଗ୍ସି, ତ ସେ ଜିନିଷଟା ନି ଲାଗେ। ଏଇଟା 4-5 ଦିନ ଆରାମସେ ଷ୍ଟ୍ରଙ୍ଗ ହେଇକରି ଥିବା। 4-5 ଦିନ ତେଲ୍ ନି ଲଗାଲେ ୟା କିଛି ନି ଲଗାଲେ ବି କିଛି ନି ଲାଗେ। ନାଇଁ ହେଲେ ବାଲ୍କେ ଆମେ ସାମ୍ପୁ କଲା ପରେ 2 ଦିନ ତକ୍ ରଖ୍ବେ ବେଲେ ଚୁପା ହେଇଯାଏସି। ତ ଇଟା ଚୁପା ନି କରେ ଆଉ ବଢ଼ିଆ ଷ୍ଟ୍ରଙ୍ଗ ରହେସି। ଆଉ ଏଇଟା ଦେଖୁନ୍, ମୁଇଁ ସବୁଦିନ ଲଗେଇଦେଲି, ବାଲେ ବି ମୁଣେ ବି ପୁରା ମସ୍ତ ମାଲିସ୍ କରି କରି ଲଗାବେ, ସେ ରସ୍ଟା ଯେନ୍ତା ଟିକେ ଭେଦ୍ ଦେବା। ତ ଲଗେଇଦେଲି। ଆଉ ଏଇଟା କପଡ଼ା ଗୁଟେ ବାନ୍ଧିଦେମି, କାଏଁଯେ ରାତି ଶୁଇଲା ବେଲେ ମୁଚଲାରେ ଲାଗିଯିବା। ତ ବେଲେ ଇଟା ବାନ୍ଧିଦେଲେ କାଣା ହେବା କି ତାର୍ ରସ୍ଟା କପଡ଼ା ଥିନ୍ ହିଁ ରହିଯିବା। ଆଉ ଏଇଟା ଆପଣମାନେ ସକାଲେ ଲଗେଇ ପାରବେ, ଯାର୍ ପାଖେ ଟାଇମ୍ ଥିବା। ମୁଇଁ ତ ଡ୍ୟୁଟି ଯାଏସି, ସକାଲୁ ନି ହୁଏ, ହେଥିର୍ ଲାଗି ରାତିରେ ଏଇଟା 12 ବଜେ ଲଗେଇଦେଲି ଆଉ ଶୁଇଲି। ଆଉ ଏଇଟା ଦେଖୁନ୍, ସକାଲେ 4 ବଜେ ଉଠିଥିଲି, ମୁଁ ମୁହାଁ ଧୋଇକରି ଫେର୍ ଶୁଇକରି ମୋବାଇଲ୍ ଚେକ୍ କରୁଥିଲି। ଆଉ ଏଇଟା ବାଜିଲାନ ସକାଲର୍ 7। ଆଉ ଏଇଟା ଉଠିଲି, ଦେଖୁନ୍, ରାତି ଯେନ୍ ମୁଲାଇଠି ଲଗେଇଥିଲା, ଶୁଖିକିରି ରସ୍ ପୁରା ଭେଦି ଯାଇଛେ, ଆଉ ତାର୍ ଉପରେ ଯେନ୍ ଚୋପା ଥିଲା ଗୁଣ୍ ଗୁଣ୍ ହେଇଯାଇଛେ। ଫେର୍ ଚାଲୁନ୍ ଦିନୁ ମୁଇଁ ବ୍ରଶ୍ କରସି, ଆଉ ଆପଣମାନଙ୍କୁ ମୁଇଁ ଏଇଟା କେନ୍ତା ଧୁଇମି ଯେ ତାର୍ ପ୍ରୋସେସ୍ ଦେଖାମି। ଦେଖୁନ୍, ଏଇଟା ମୁଇଁ ଉଠିଗଲି, ଆଉ ଯେନ୍ କାମ୍ ବୁତା ଥିଲା ରଚି ମୁଇଁ ତାର୍ କରିଦେଲି ସବୁ। ଆଉ ଏଇନେ ଦେଖୁନ୍, ଖରା ଖାଇ ଖାଇକିନା ମୁଇଁ ବ୍ରଶ୍ କରୁଛେଁ, ଆଉ ମସ୍ତ ଲାଗ୍ସି ଜାଡ଼ ମାସର୍ ଦିନେ ଖରାରେ ଛିଡ଼ା ହେଲେ। ଆଉ ଏଇଟା ବହୁତ ବଡ଼ ବିଲ୍ଡିଂ ଅଛେ, ଆଉ ଛାତ ଉପରେ ଅଛେ, ବହୁତ ସ୍ପେସ୍ ଅଛେ, ତ ପୁରା ମସ୍ତ ଲାଗ୍ସି ଇନେ। ଆଉ ଦେଖୁନ୍, ଏନେ କୁଇଲା ସିଗଡ଼ି ଚୁଲ୍ହା ଜଲିଛନ୍, ପୁରା କେତେ ବଢ଼ିଆ। ଆଉ ଇନେ ମୁଇଁ ବ୍ରଶ୍ କରମି, ଆଉ ଫେର୍ ଏଲୋଭେରା ତୁଲମା, ମୁଣେ ଲଗାମା। ଚାଲୁନ୍ ଫେର୍। ଦେଖୁନ୍, ଇମାନେ କେନ୍ତା ଖୁରିକିନା ମାଜୁଛନ୍ ଯେ। ଛାଡ଼ଲେ କେନ୍ତା ହେବା? ମୁଇଁ ତ ଏଲୋଭେରା ତୁଲି ଅଛେ। ଦେଖୁନ୍, ଏଇଟା ଏଲୋଭେରା, ଏଇଟା ମୁଣେ ଲଗାବି, ଏବେ ଭଙ୍ଗାବି। ଏଇଟା ଲେସୁନ୍ ଗଛ ଦେଖୁନ୍, ଆଉ ଏଇଟା ଏଲୋଭେରା ଜଗେଇଛନ୍, ଆଉ ଏଇଟା ସୋଲନି ପାତଲଘଣ୍ଟା, ମିର୍ଚା, ଲେସୁନ୍ ଜଗେଇଛନ୍। ମୋର୍ ଟ୍ରାଇପୋଡ୍ ଆସିଗଲା ନାନୀ, ମୋର୍ ଟ୍ରାଇପୋଡ୍ ଆସିଗଲା। ହାଏ କରିଦେ ଟି, ହାଏ କରିଦେ, ଇଆଡ଼େ ହାଏ କର, ହେଆଡ଼େ ହାଏ କରସି। ଫେର୍ ଦେଖୁନ୍, ଇଟା ଯେନ୍ ଏଲୋଭେରା ତୁଲି ଆନଲା, ଇଟା କାଟିଦେମା। ଗୁଟେ ଚକୁରେ କାଟି ଦେଉଛେଁ, ଦୁଇ ସାଇଡ୍ ସାଇଡ୍ ଯେନ୍ କଣ୍ଟା ଥିସି, ଆଉ ତାପରେ ଦୁଇ ଫାଲ୍ କରିଦେମି। ଆଉ ଇନେ ଆମେ ବହୁତ ସାରା ଏଲୋଭେରା ଜଗେଇଛୁଁ ତଲେ, କଧରା ଲାଗୁଥିଲା, ମୁଇଁ ନେଇ ଯାଇନ ତଲକେ ନେବାର୍କେ, ଉପରେ ଯେନ୍ଟା ଥିଲା ହେଟାକେ ଆନି ଆଇଲି। ଆଉ ଦେଖୁନ୍, ଇନେ ମୁଇଁ ଦୁଇ ଫାଲ୍ କରିଦେଲି। ଆଉ ଏଟାକେ କାଁ କରିବି କି ନେଚୁରାଲ୍ ଏ ନା, ତ ମୁହେଁ ଲଗେଇଦେବି। ଫେସ୍ରେ ଲଗାଲେ କାଁ ହେସି କି ଫେସ୍ ବହୁତ ସଫ୍ଟ ହେସି, ପିମ୍ପଲ୍ସ ଫିମ୍ପଲ୍ସ କିଛି ନି ବାହାରେ, ଆଉ ସଫ୍ଟ କରସି, ଗୁରା କରସି ଚେହେରାକେ। ଆଉ ଏଟାକେ ମୁଇଁ ମୁଣେ ଲଗାବି। ରାତି ତ ଆମେ ମୁଲାଇଠି ଲଗେଇ ଦେଇଥିଲା, ତ ବାଲ୍ ପୁରା ଚାଉଁର୍ ଲେଖେଁ ହେଇଯାଇଥିସି, ବେଲେ ଆମେ ଏଲୋଭେରା ଲଗାଲେ କାଣା ହେବା କି ସଫ୍ଟ ହେବା ଟିକେ ତାର୍, ତ ବହୁତ ବଢ଼ିଆ ଲାଗ୍ବା। ଆପଣମାନେ ଯଦି ବି ବେଶୀ ଚାଉଁର୍ ରଖବାର୍ କେ ଚାହେଁବେ ବେଲେ ନି ଲଗାବେ ଏଲୋଭେରା, ଲେକିନ୍ ଏଲୋଭେରା ଲଗାଲେ ଟିକେ ସଫ୍ଟ କରବା। ଆଉ ଉପି ଥିଲେ ବି ଉପି ଆଉ ନାଇଁ ହନ୍, ତ ତ ମୁଲାଇଠି ଆଉ ଏଲୋଭେରା ସାଙ୍ଗେ ଲଗାଲେ ପୁରା ମସ୍ତ କାମ୍ ଦେସି। ଆଉ ଦେଖୁନ୍, ମୁଇଁ ସବୁଆଡ଼େ ମାଲିସ୍ କରି କରି ଏଲୋଭେରାକେ ବି ଲଗେଇଦେଲି, ଫେସ୍ରେ ବି ଲଗେଇଦେଲି, ହାତେ ବି ଲଗେଇଦେଲି, ଆଉ ମୁଣେ ବି ଲଗେଇଦେଲି। ମୁଇଁ ଯେଭେ ଲଗାଲେ ବି ଏନ୍ତି ହିଁ ଲଗାସି, ଆଉ ମୋର୍ ମୁଣେ ଗୁଟେ ବି ଉପି ନାଇଁ ହନ୍ତ। ଆଉ ସବୁ ଲଗେଇଦେଲି, ଆଉ ବାଲ୍କେ ଏଛେନ୍ ବାନ୍ଧିଦେମି। ଆଉ ଏଲୋଭେରା ଲଗାଲେ ପୁରା ମସ୍ତ, ପୁରା ଦେହ ହାତ ଗୋଡ଼ ସବୁଥି କିଛି ବି ପିମ୍ପଲ୍ସ ବି ହୁଏନି, ଆଉ ପୁରା ଗୋରା ହେସି। ଆଉ ଇନେ ଦେଖୁନ୍, ଇଟା ମୁଇଁ ପିଇବି ଲାଉ ଜୁସ୍, ସେଥିର୍ଲାଗି ବୋଲି ଇଟା ଲାଉ କାଟୁଛେଁ ଦେଖୁନ୍। ଆଉ ଏନେ ଲାଉକେ ଛାଞ୍ଚି ଦେବି, ଆଉ ତାପରେ ଛୋଟ୍ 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 ପିସ୍ କରିଦେବି, ଆଉ ତାପରେ ଗ୍ରାଇଣ୍ଡରରେ ପିସି ଦେବି ଲାଉକେ। ଆଉ ଲାଉ ପିଇଲେ ବହୁତ ସାରା ଫାଇଦା ହେସି, ଯେନ୍ତାକି ୱେଟ୍ ଲସ୍ ହେସି, ପେଟ୍ ଚର୍ବି ଯେନ୍ ବଢ଼ିଥିସି ହେଟା କମି ଯାଏସି। ଆଉ ତାପରେ ଯଦି ବି ଯାହାର କ୍ଲିଅର୍ ଝାଡ଼ା ନି ଯାଉଥିବା, ଲାଉ ଜୁସ୍ ପିଇଲା ପରେ ନା 2 ଘଣ୍ଟା ପରେ ପୁରା କ୍ଲିଅର୍ ଝାଡ଼ା ଯିବା, ଦୁଇ ତିନିଟା ବି ଝାଡ଼ା ହେଇଯାଏସି। ଆଉ ଲାଉ ଜୁସ୍ ପିଇଲେ ପେଟ୍ର ମାନେ କିଛି ବି ପ୍ରୋବ୍ଲେମ୍ ବି ଯଦି ବି ଥିବା, ସବୁ ସଲ୍ଭ ହେଇଯାଏସି। ଆଉ ଅଲସର୍ ବି ଥିବା ବେଲେ ସେଥି ବି ମାନେ କାମ୍ ଦେସି। ଆଉ ମଲକଣ୍ଟ ଇ ସବୁ ଯାହା ବି ଥିବା, ପେଟ୍କେ ଥଣ୍ଡା କରିକି ରଖ୍ସି ଆଉ ସବୁ ଝାଡ଼ା ଫାଡ଼ା ସବୁ କ୍ଲିଅର୍ କରସି। ତ ଲାଉ ଜୁସ୍ କିଏ ବି ପିଇ ପାରବେ, ଛୋଟ୍ନୁ ବଡ଼୍। ଦେଖୁନ୍, ମୁଇଁ ଲାଉ ପିସିଦେଲି। ଆଉ ତାପରେ ଏଥି ସ୍ୱାଦ ଅନୁସାରେ ଦେଇଦେମି ନମକ, ବିଟ୍ ନୁନ୍ ଯେନ୍ଟା କି। ଆଉ ଏଇଟା ମୋର୍ ରୁମମେଟ୍, ତାର୍ ଲାଗି ଅଧା ରଖୁଛେଁ, ଆଉ ମୋର୍ ଲାଗି ଅଧା ରଖୁଛେଁ। ଆଉ ଏଥି ମୁଇଁ ପକେଇଦେବି ଏବେ ଏଲୋଭେରା ଜୁସ୍। ଦେଖୁନ୍, ଏଲୋଭେରା ଜୁସ୍ ପିଇଲେ ବ୍ଲଡ଼୍ ମସ୍ତ ପୁରା ସଫା ରହେସି। ଆଉ ଏଥି ବି ବହୁତ ସାରା, ଯେନ୍ତା କି ମୁଇଁ କହେଲି, ଅଲସର୍ ବେମାର୍ ଠିକ୍ ହେସି, ମଲକଟ୍ ବେମାର୍ ଠିକ୍ ହେସି, ପେଟ୍ ବହୁତ ଥଣ୍ଡା ରଖ୍ସି। ସେଥିର୍ଲାଗି ମୁଇଁ ଏଲୋଭେରା ଜୁସ୍ ଆଉ ଲୌକି ଜୁସ୍କେ ଦୁହିଟାକେ ମିଶେଇକିରି ପିଇଦେସି। ଦେଖୁନ୍, ମୁଇଁ ପିଇଦେଲି। ଏବେ ଏଇଟା ମୁଇଁ ଗାଧି ପକାଲି, ଜୁସ୍ ପିଇ ସାରିଲା ପରେ ଘର ଦ୍ୱାର ବଣ୍ଠେଇ ଛତରେଇ ଦେଲି। ଆଉ ତାପରେ ଦେଖୁନ୍, ମୁଇଁ ସାମ୍ପୁ କରିଦେଲି ବାଲ୍କେ, କେତେ ସୁନ୍ଦର ଦେଖାଯାଉଛେ। ଏବେ ଲଗାମି ସିଲ୍କି ସାଇନ୍। ସିଲ୍କି ସାଇନ୍ ଲଗାଲେ, ମୁଇଁ ତେଲ୍ ନାଇଁ ଲଗାସି, ହେଥିର୍ଲାଗି ବାଲ୍ରେ ସବୁବେଲେ ସିଲ୍କି ସାଇନ୍ ଲଗାସି। ଦେଖୁନ୍, ମୁଇଁ ଲଗେଇ ଦଉଛେଁ ଏଇଟା ଏନ୍ତା କରି, ଆଉ ପୁରା ମସ୍ତ କରି, ବେଶୀ ଲଗାର୍ ଲାଗେ, ଟିକେ ମୁଇଁ ତାର୍ ଲଗେଇ ପକାବେ, ଲଗେଇଦେଲି। ଏବେ ମୁଇଁ ମେକଅପ୍ ହେଇଯିବି। ଇଟା ଏଛେନ୍ ଡ୍ୟୁଟି ଯିବାର ଟାଇମ୍ ହେଲାନ, ହେଥିର୍ଲାଗି ସବୁ ଲଗେଇ ଦଉଛେଁ। ଆଉ ସକାଲୁ ସକାଲୁ ଖାନା ବନିଥିଲା, ଭାତ୍ ମୁଇଁ ଖାଇକିନା ଯାଏସିଁ, କାଏଁଯେକି ମୋର୍ ଦେହ ଟିକେ ଖରାପ୍ ହେସି। ଆଉ ଭାତ୍ ଖାଇକିନା ଯାଏସିଁ, ଫିର୍ ବି ମୁଇଁ ଗଲେ ଡ୍ୟୁଟିନେ କିଛି ନା କିଛି ମୁଇଁ ନାସ୍ତା କରି ପକାସି। ଆଉ ସକାଲୁ ସକାଲୁ ସବୁ ଭିଡ଼ିଓକେ ତ ମୁଇଁ ସୁଟିଂ କରି ନି ପାରଲି, ଯେତେ ପାରଲି ମୁଇଁ ସେତେ କରିଛେଁ। ଆଉ ସକାଲର୍ ନାସ୍ତା ପତର୍ ସେ ମୋର୍ ଆଉ ଗୁଟେ ରୁମମେଟ୍ ରହେସି, ତ ସେ ବନାସି, ସେଥିର୍ଲାଗି ବୋଲି ମୁଇଁ ତାର୍ଟା ନାଇଁ କରିନ ଭିଡ଼ିଓଟା। ସେ ମନା କଲା ତ ନି ବନାଲି। ଆଉ ମୁଇଁ ଶୁଇଥିସି, ସେ ଏକ୍ଚୁଆଲି ରାନ୍ଧି ବାଢ଼ି ସାର୍ସି ସବୁଦିନେ। ଆଉ ମୁଇଁ ଉଠ୍ସି, କାଏଁଯେକି ମୁଇଁ ଲେଟ୍ରେ ଶୁଇସି ତ ଲେଟ୍ରେ ଉଠ୍ସି ସବୁଦିନେ। ସେ 7, 7:30କେ ରାନ୍ଧି ସାରିଥିସିନ, ସବୁ କାମ୍ କରି ସାର୍ସିନ, ତାପରେ ମୁଇଁ ଉଠ୍ସି। ଆମେ ରାତି କାମ୍ କୁମି କରିଦେଇଥିସୁନ। କାମ୍ ବେଲେ କାଣା, ଆମେ ରାତି ଡ୍ୟୁଟିନୁ ଆସ୍ଲା ପରେ ଖାଇଲେ ଗୁଟେ ଅଧେ ବର୍ତନ୍ ଥିସି, ସକାଲୁ ମାଜି ଦେସୁଁ। କେନ୍ ଦିନେ ସକାଲୁ ମାଜି ଦେମୁ, ନାଇଁ ହେଲେ ରାତି ମାଜି ଦେସୁଁ, ସେତ୍କିନ ହିଁ କାମ୍ ଥିସି, ଆଉ କିଛି ନି ଥାଏ। ଆଉ ଦେଖୁନ୍, ମୋର୍ ବାଲ୍ କେତେ ପୁରା କଲା ଝିମ୍ ଝିମ୍ ଲାଗୁଛେ, ଆଉ ଗୋଟେ ବି ବାଲ୍ ନି ଝଡ଼ି, ଦେଖି ପାରୁଥିବେ ଆପଣମାନେ, ଗୋଟେ ବି ନାଇନ ବାଲ୍। ଆଉ ଭଲ୍ ଆଏସି। ଆଗ ମୋର୍ ବାଲ୍ ବହୁତ ଉଲଉଥିଲା, ତ ଯେନ୍ ଦିନୁ ମୁଇଁ ମୁଲାଇଠି ଆଉ ଏଲୋଭେରା ୟୁଜ୍ କଲିନ ମୋର୍ ମୁଣେ, ତ ସେଦିନୁ ଆଉ ବିଲକୁଲ ନାଇଁ। ଦେଖି ପାରୁଥିବେ, ମୋର୍ ମୁଣେ ଗୋଟେ ବି ବାଲ୍ ନାଇନ ପୁରା, ଆହୁରି ବାଲ୍ ନାଇଁ ଥାଇ, ଏଥର ପୁରା ବହୁତ ବାଲ୍ ଆସିଗଲାନ ମୋର୍ ମୁଣେ। ତ ଆପଣମାନେ ବି ଯଦି ବି ଲଗାବାର୍କେ ଚାହେଁବେ ତ ଦେଖୁନ୍, ଇଟା ପୁରା ନେଚୁରାଲ୍ ଏ। ମୁଇଁ ଯଦି ବି ଲଗଉଛେଁ ତ ଆପଣମାନେ ବି ଲଗେଇ ପାରବେ, ଏନ୍ତା କିଛି ଇଟା ସାଇଡ଼୍ ଇଫେକ୍ଟ ନି ହୁଏ, ତ ସେଥିର୍ଲାଗି। ଆଉ ଦେଖୁନ୍, ମୁଇଁ ଇନେ ରେଡ଼ି ହେଇଗଲି, ଏଛେନ୍ ଯିମା ଆମେ ଡ୍ୟୁଟି। ତ ଫିର୍ ଚାଲୁନ୍ ଯିମା ଡ୍ୟୁଟି। ଆଉ ଡ୍ୟୁଟିନେ ମୁଇଁ ଭେଟ୍ ହେବି ଆପଣମାନଙ୍କର୍ ସାଙ୍ଗେ, ଆଉ ଦେଖାବି ମୁଇଁ ଡ୍ୟୁଟି ଜାଗାରେ କେତେ ଟାଇମ୍ ଖାଏସିଁ, କାଣା ଖାଏସିଁ, ସବୁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରମି, କାଣା କରସିଁ, କାଣା ନାଇଁ ଯେ। ଆଉ ମୋର୍ ଭିଡ଼ିଓକେ ଫାର୍ଷ୍ଟନୁ ଲାଷ୍ଟ ତକ୍ ଦେଖୁନ୍, ଆଉ ଭଲ୍ ଲାଗଲେ ଆପଣମାନଙ୍କୁ ସବସ୍କ୍ରାଇବ୍ କରିଦେବେ, ଆଉ ଆପଣମାନଙ୍କର୍ ସାଙ୍ଗମାନଙ୍କର୍ ନିକେ ସେୟାର୍ କରିଦେବେ, ଲାଇକ୍ କରିଦେବେ, ଆଉ ମତେ କମେଣ୍ଟରେ ଲେଖିକିରି ବତାବେ କେନ୍ତା ଲାଗଲା ମୋର୍ ଭିଡ଼ିଓ ଯେ। ଏଇଟା ଦେଖୁନ୍, 12, 12:30 ହେଲାନ, ଆଉ ଏଇନେ ଆମେ ଡେଲି ଏତେବେଲେ ହିଁ ନାସ୍ତା କରସୁଁ। ଏଇଟା ଝାଲମୁଢ଼ି ଘିନିକିରି ମୁଇଁ ଖାଉଛେଁ। ଆଉ ଆମର୍ ଲଞ୍ଚ ହେସି 3, 3:30, 4 ବଜେ। ଆଉ ଏଇଟା କିଛି ମାଲ୍ ଆସିଥିଲା, ତ ମୁଇଁ ଟିକେ ମାଲ୍ମାନକୁ ମିଲାବି ଆଉ ରଖ୍ବି। ଦେଖୁନ୍ ତ, ଦେଖୁନ୍ କେଁ କାଟା ଆସିଛି, ସବୁ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଆଉ ଏଥିର୍ ଭିତରେ ଥିବା ବିଲ୍, ଆଉ ବିଲ୍କେ ଦେଖିବି। ଦେଖୁନ୍, ଏଇଟା ବିଲ୍ ମିଲିଗଲା। ଆଉ ଏଇଟା ମୁଇଁ ସବୁ ସାମାନମାନଙ୍କୁ ଫାର୍ଷ୍ଟ ବହରେଇ ଦେବି, ତାପରେ ମିଲେଇ ମିଲେଇକିନା ରଖ୍ବି। ତ ଏଇଟା ରଖି ସାରିଲା ପରେ ଆମର୍ ଲଞ୍ଚ କରମୁ। ଲଞ୍ଚ କଲା ବେଲେକେ ଆମର୍ ଟାଇମ୍ ହେଇଯାଇଥିଲାନ, 4 ବଜି ଯାଇଥିଲାନ। ଆଉ ପ୍ରାୟ ଦିନେ ଆମେ ଏନ୍ତା ହିଁ ଖାଏସୁଁ। ବସିଥିସୁଁ ବେଲେ ବେଶୀ ଭୋକ୍ ନାଇଁ ଲାଗେ, କାଏଁଯେ ସକାଲୁ ଥରେ ଖାଇକିନା ଆସିଥିସୁଁ, ଆଉ ତାପରେ 12:30, 1 ବଜେ ନାସ୍ତା କରିଥିସୁଁ, ତ ହେଥିର୍ଲାଗି ଆମକୁ ବେଶୀ ଭୋକ୍ ନାଇଁ ଲାଗେ। ଆଉ ବସି ବସି କେତେ ହେଲେ ଭୋକ୍ ଲାଗ୍ବା କହୁନ୍? ଆଉ ଏଟା ଆମେ ଖାଏମୁ, ବାଢ଼ିଲୁନ। ଦେଖୁନ୍, ଆଜି ଦିନ୍ ହଉଛେ ରବିବାର, ରବିବାର ଦିନ ଥିଲା ଏଟା, ରବିବାର ଦିନର୍ ଖାଏବାର୍ ଭିଡିଓଟା ଏ। ଆଉ ଭାତ୍ ମୁଇଁ ବାଢ଼ି ଦେଲିନ। ଆଉ ଏଟା ଭଜା ଆସିଥିଲା ଗୁଟେ, ଆଲୁ ଆଉ ଭେଣ୍ଡିର ଭଜା, ଆଉ ମୋରଟା ଥିଲା ପନିର୍ ଆଉ ମିକ୍ସ ସବଜି। ଆଉ କାର୍ତ୍ତିକ ମାସ୍ ଚାଲିଛେ, ତ ମୁଇଁ ନନଭେଜ୍ ନାଇଁ ଖାଏସି, ତାର୍ ଲାଗି ଆସିଥିଲା ମାଛ ତରକାରୀ। ଆଉ ତାପରେ ଏଇଟା ସୁଖା ସୁଖା, ତାପରେ ଭାତ୍ ନାଇଁ ଖାଇ ହୁଏ କହିଲି, ତାପରେ ଚାଲୁନ୍ ଟିକେ ଚିଟକା ବିଟକା ହେଇଯିବା। ତ ଏଇଟା ଦେଖୁନ୍, ମୁଇଁ ଦୁଇଟା ଟମାଟର କୁଡ଼େଇଥିଲି ଆଉ ପିଆଜ, କଞ୍ଚା ମିର୍ଚା ଆଉ ଧନିଆ ପତର ସାଙ୍ଗେ ଚିଟକା କରିଦେଲେ ଯେନ୍ ମୁହଁ ତ ପାଏନ୍ ବାହାରି ଯିବାନି କହନ, ଇଥିନ ହିଁ ଭାତ୍ ଖାଇ ପକାବେ। ତ ମୁଇଁ ଏନ୍ତେ ହିଁ ପାକ୍ କରସି। ଆଉ ଦେଶୀ ଲୋକ୍ ତ ଦେଶୀ ଖାନା ଟିକେ ବେଶୀ ପସନ୍ଦ ଲାଗ୍ସି। ଆଉ ଏନ୍ତା ସେ ହୋଟେଲର ଏଟା ସେଟା ଖାଉଁ, ଚାରିଟା ପାଞ୍ଚଟା ସବଜି, ସେସବୁ ମତେ ପସନ୍ଦ ନି। ବସ୍ ଟମାଟର ଚିଟକା ଆଉ କଞ୍ଚା ମିର୍ଚା ସାଙ୍ଗେ ଧନିଆ ପତର ପଡ଼ିଯାଇଛେ ବେଲେ ନି କହନ, ତାର୍ ସାଙ୍ଗେ ଭାତ୍ ସଲି ଯିବା। ତ ଦେଖୁନ୍, ଇଟା ମୁଇଁ ଏନ୍ତା ସବଜି ବନାମି ଆଉ ତାପରେ ଆମେ ଭାତ୍ ଖାଏମୁ। ଦେଖୁନ୍, ହେଟା ହେତେବେଲେ ଥିଲା 12 ବଜେ ନିର୍ ଖାନା ପିନା, 4 ବଜେ ନିର୍ ଭାତ୍ ଖାଏବାର୍ ଲଞ୍ଚ ଟାଇମ୍‌ର ଥିଲା। ଆଉ ଏଟା ଦେଖୁନ୍, ବାଜିଗଲାନ ସନ୍ଧ୍ୟା 7ଟା। ଏଟା ଆନି ଦେଇଥିଲେ ଆମର୍ ଓନର୍, ନାସ୍ତା ଆନି ଦେଇଛନ୍। ଦେଖୁନ୍, ଚନା ଝୋଲ୍ ଅଛେ, ଆଉ ଆଲୁ ଚପ୍ ଅଛେ, ବିରି ବରା ସିଙ୍ଗଡ଼ା ଅଛେ, ସେ ସାଙ୍ଗେ ଛାନଲା ମିର୍ଚା। ତ ମୁଇଁ ଖାଉଛେଁ ମିର୍ଚା, ଆପଣମାନେ ଖାଉନ୍ ଆଲୁ ଚପ୍। ତାପରେ ଆପଣମାନଙ୍କର ସାଙ୍ଗେ ସାଙ୍ଗେ ମୁଇଁ ବି ଖାଇଦେବି। ତ ଡେଲି ଏନ୍ତା ଆମର୍ ଖାନା ପିନା ଏଟା ଚାଲିଥିସି। ବାପରେ, ଯେନ୍ ଖାନା ଯେ କହୁନ୍ ନିନ, ବସି ବସି ମୁଟେଇ ଯିବେ। ତ ଏନ୍ତା ଥିଲା ଆମର୍ ଖାନା ପିନା। କେନ୍ତା ଲାଗଲା ଯେ ଆପଣମାନେ ମତେ ବତାବେ। ଆଇନୁ ମୁଇଁ ପଲେଇ ଯିମି ଘରକେ। ଆଇନେ ହେତ୍କି ବେଶୀ ଭାରି କାମ୍ କିଛି ନିନ, ବସି ବସି କରି ପଇସା କମାବାରେ। ଆଉ ମୋର୍ ହେଲ୍ଥ ଲାଗି ବେଲେ ତ ଇ କାମଟା ମତେ ବହୁତ ବଢ଼ିଆ କାମ୍ ଏ। କାଏଁକି ମୋର୍ ହେଲ୍ଥ ପ୍ରୋବ୍ଲେମ୍ ଅଛେ, ତ ମୁଇଁ ଅଲଗା କିଛି କାମ୍ କରି ନି ପାରେ। ତ ଇନେ ହିଁ ମୋର୍ ବେଟର୍ ଜବ୍ ଏ ମୁଇଁ ଭାବସିଁ, ତ ଇନେ ମୁଇଁ କରସିଁ। ଆଉ ଏଇଟା ଦେଖୁନ୍, ମୁଇଁ ଡ୍ୟୁଟିନୁ ପଲେଇ ଆଇଲିନ, ରାତିରର୍ ବାଜିଗଲାନ 10। ଆଉ ଏଇଟା ମୁଇଁ ଦେଖୁନ୍ ଅଏଲ୍ ଲଗେଇଦେବି ହେୟାର୍ ଆଣ୍ଡ କେୟାରର। ଆଉ ଏଇଟା ଲଗାଲେ ବହୁତ ବଢ଼ିଆ ସେଣ୍ଟ ହେସି, ପୁରା ମସ୍ତ ଲାଗ୍ସି। ବହୁତ ପାତଲା ଅଏଲ୍ ଏ, ଯେନ୍ଟା ବାଲ୍‌ରେ ଲଗାଲେ ବି ବହୁତ ମାନେ ଇଏ ମାନେ କମ୍ ନାଇଁ ହେଇଯାଏ, ବାଲ୍‌ଟା ପୁରା ଏନ୍ତା ଫରିଆ ଫରିଆ ରଖିଥିସି। ତ ମୁଇଁ ଇଟାକେ ଆପ୍ଲାଏ କରସି। ଆଉ ମୋର୍ ବାଲ୍‌ରେ ଆଉ ବଡିରେ କାଁ କାଁଟା ଆପ୍ଲାଏ କରିଛେଁ, ସେଟା ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ଏଇଟା ବାଲ୍‌ରେ ଲଗାଲି, ଏବେ ମୁଇଁ ବଡିରେ କାଣା ଲଗାବି ଦେଖଉଛେଁ। ଏଇଟା ଦେଖୁନ୍, ଆଲମଣ୍ଡ ଅଏଲ୍ ଏ ଆଉ ଏଇଟା ଗ୍ଲିସରିନ୍ ଏ। ତ ଇ ଦୁହିଟାକେ ମିଶେଇକିରି ଲଗାମି, ଯେନ୍ଥିର୍ ଲାଗି କି ବଡି ବହୁତ ସଫ୍ଟ ରହେସି ଆଉ ଫାଟେନି କି ମଇଲା ବି ଦିହେଁ ବସେନି ଆଉ ସବୁବେଲେ ସାଇନିଂ କରୁଥିସି ବଡି। ତ ଇ ସବୁ ଜିନିଷ୍ ମୁଇଁ ଆପ୍ଲାଏ କରସି ମୋର୍ ବଡିରେ, ସ୍କିନ୍‌ରେ ଆଉ ବାଲ୍‌ରେ। ତ ଆପଣମାନେ ବି ଚାହେଁବେ ବେଲେ ଆପ୍ଲାଏ କରିପାରବେ। ତ ଦେଖୁନ୍, ଆଜିର ବ୍ଲଗ୍‌ଟା ଏନ୍ତା ହିଁ ଥିଲା। ମୁଇଁ କାଣା କାଣା କରସି ଆଉ କାଣା କାଣା ଲଗାସି, କେନ୍ତା କେନ୍ତା ଖାଏସି, ଇ ସବୁ ଜିନିଷ୍ ମୁଇଁ ଦେଖାଲି। ଆଉ ଆପଣମାନଙ୍କୁ ମୋର୍ ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟରେ ଲେଖିକରି ବତାବେ। ତ ଫେର୍ ଆଜିର ଭିଡିଓ ଇନେ ରଖୁଛେଁ। ତାହେଲେ ରହେଲି। ଜୟ ମା ସମଲେଇ। ଫେର୍ ଦେଖା ହେବା ନେକ୍ସଟ ଭିଡିଓରେ।